ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆଉ ଗୁଟେ ନୂଆ ଭିଡିଓକେ ଆପଣମାନଙ୍କର ସ୍ୱାଗତ। ଇଆଡ଼େ ବନଉଛେ ରୁଟି ଆଉ ସିଆଡ଼େ ବସେଇ ଦେଇଛେ ଚାହା। ଆଜି ମୁଇଁ ପଖାଲ ଖାଇମି ଆଇତି, ମୋର୍ ଭାତ ନି ରାନ୍ଧି। ଠିକ୍ ଅଛେ, ଆପଣମାନେ ଭିଡିଓରେ କଣ୍ଟିନ୍ୟୁ କରୁନ୍, ଆମେ କାଣା କାଣା କରୁଛୁଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମୁ। ଆଜି ସେ କସାଏନା ବି ମାଜି ନି ହେବା ତାଲ୍, ଉଷା ନାନୀ କେନ୍କେ ଯାଇଛେ ଯେ କିଜାନେ। ଆର୍ କେତେ ଜଗଡ଼ା ଏଇଟା ବାହାର କରିଛେ, ସଫା ସୁତର କଲା ଆଜି ରନ୍ଧା ଘର, ଆଜି ଝାଡ଼ି ସାରିଲାନ, ସଫା ସୁତର କରିକି ରଖିଦେଇ ସାରିଲାନ। ଏତ୍କି ଜଗଡ଼ା ଏଇଟା ରନ୍ଧା ଘରେ ଥିଲା ବଏଲେ ମୂଷା କିନି ଯାହା ଯାହା ଦାଏଲ୍ ଦୁଲା ଯାହା ଯାହା ଥିଲା ସବୁ ଖାଇ ଖୁଆ ଦେଇକିରି ବହୁତ କ୍ଷତି କରିଦେଇଛେ, ବହୁତ। ଏତ୍କି ଦାଏଲ୍ ଦେଖୁନ୍ ଏଇଟା, ଏଥିରେ ଆଠ ପଟ କି ସାତ ପଟ ଯେ ମୂଷା ଛୁଆ ଥିଲେ। ଏଇଟା ସବୁ ଯାକରେ ମୂଷା ହେନା ଖାଇକିରି ପକେଇଥିଲା, ଏଇ କାଣା ବୋଲିକିରି ବାସ୍ନା ଦେଉଥିଲା ଏଇନ ଟିକେ ବେଲେ ତାହାକେ ସଫା ସୁତର କରି ସାରିଲାନ। ଏହେଦେ ଏଇଟା ଉଷା ନାନୀ ଆଇଲେ ଫିକବା କି ପୁଡ଼ାବା ଯେ କିଜାନେ। ଆମର ଇନ ଟିକେ ଜଗଡ଼ା ଫିକବାର୍ ଲାଗି ସୁବିଧା ନି ହଉଛେ କିନି କାହିଁ। ଏଟା ପୁଡ଼େଇ ଦେଲେ ହେବା। ଆର୍ ଦେଖୁନ୍ କେନ୍ତା ହେଇଛେ ଏ ଜାଗା। ଯଦି ନି ଆଏବା ବୋଲେ ମୁଇଁ ଯାଉଛେଁ କସାଏନା ମାଜମି, ଏଥି ତ ବନଉଛେ ରୁଟି, ରୁଟି ବନେଇ ସାରିଲେ ଫେର୍ ରନ୍ଧା ବଢ଼ା ତାର୍ ତିଆରି କରବା। ଆର୍ ମୁଇଁ ଯାଉଛେଁ ଦାଏଲ୍ ଦୁରା ଭାଜି ଆନିଛନ୍ କିନି, ମୁଇଁ ସେଟାକେ ଭାଜମି, ବାଟମି, ଦଲମି ଯାଉଛେଁ। ଆର୍ ଏନ୍ତାକିରି ଖରା ଏବେ ଆମର୍ ଇନ ନି ପାଏବାର୍ ନୁ। ଦେଖୁନ୍, ହେଟା କପଡ଼ା ଦୁରା ବାହାର କରୁଛେଁ କାଚମି ବୋଲିକରି। ଆର୍ ଇହାଡ଼େ ଏଇଟା ଏତ୍କି ଖାଲି କୁରକୁଟିଟା ମାନେ କିନି ମାନେ ବାହାର କରିଦେଇଛନ୍। ଆର୍ ଖାଲି କୁରକୁଟି କପଡ଼ା ମାନେ ଏଇଟା ପାଞ୍ଚ ବସ୍ତା କି ଛଅ ବସ୍ତା ଖାଲି ସେ ଚନ୍ଦ୍ରୀ ସିଲାଲାଟା ମାନେ ଏଇଟା କିନି ବହୁତ ସିଲାସି ବେଲେ ସେଟା ମାନେ ରଖି ରଖି ଦେଇକିରି ଏଇଟା ମାନେ ରଖିଛେ। ଏଇଟା ମାନେ ଦେଖୁନ୍, ଏଇଟା ମାନେ ଖାଲି କୁରକୁଟି କପଡ଼ା ମାନେ ବଏଲେ ଶାଗ୍ ବେଲା। ହଁ, ଏଇଟା ମାନେ ଫିକି ଦେବା ବୋଲିକରି ବସ୍ତା ବସ୍ତା କରି ଏଇଟା ସଫା ସୁତର କରିକରି, ଘର୍ ସଫା ସୁତର କରିକରି ଏଇଟାକେ ଭରିଛୁଁ। ଆର୍ ଜଣେ ଆଇଲେ ଫିକି କରାମୁ। ଆଗ କାଲେ ମୁଚଲା ବନେଇ ଦଉଥିଲେ, ଏବେ ଆର୍ କିଏ ଏନ୍ତାଟା ମାନକେ ବୋଲୁଛେ। ବେଲେର୍କେ କାଢ଼ି ଦେଇଛୁଁ, ଏଇଟା ଖଟ୍ ଗୁଟେ, ତାହାକେ ଛଡ଼ାମି ଯାଉଛେଁ। ଆଜି ବହୁତ କାମ, ବହୁତ କାମ ଅଛେ। ଲୋକମାନେ ଯେ ଅଧା ବଡ଼ି ପକେଇ ଦେଲେନ, ବାକି ଆମର ଇଆଡ଼େ ଯେନ୍ ଥଣ୍ଡା ଲାଗୁଛେ କି ନି, ନି କହନ ବୁଆ। ବହୁତଟେ ପବନ ମାରୁଛେ, ବାଦଲିଆ ପାଗ କରିଛେ, ସେଥିର୍ଲାଗି ବୋଲିକରି ଭଲ୍ ନି ଲାଗ୍ବା। ଆର୍ ବାଦଲ ପାଗେ ଯଦି ଯେନ୍ ବଡ଼ି ପକାଲେ ହେତେ ବିରି ବଡ଼ି ବି ଗନ୍ଧି ଯିବା, ଆରୁ କାଣା କି କଖାର୍ ବଡ଼ି ବି ଗନ୍ଧି ଯିବା, ଲିଆ ବଡ଼ି ବି। ତା ପାଗେ କି ନି ଧନ ହାନି ପ୍ରାଣ ପୀଡ଼ା ଦୁଇଟା ହେଇଯାଏସିନ ବଡ଼ି ପକାଲେ ବୁଆ। ବାକି ଦେଖିଲି କାଲି ଗୁଟେ ଦିଦିଟେ ପକଉଥିଲେ ଯେ, ମୁଇଁ ତାଙ୍କର୍ ଭିଡିଓ ଦେଖସି କିନି ବେଲେ ମୁଇଁ ଦେଖିଲି ଯେ ସେ ପକଉଛନ୍। ବାକି କିନି ଆମର୍ ଇଆଡ଼େ ତ ବାଦଲିଆ, ସବୁଦିନେ ବାଦଲ କରୁଛେ, ସବୁଦିନେ ବେଲେ ଚଲି। ଏହେଦେ ଭଲ୍ ଖରା ନି ହେବାର୍ କେତେବେଲେ ବି, ଆର୍ ହେନ୍ତା ଖରାରେ ତ ବିରି ବଡ଼ି ଏକା ଗନ୍ଧି ଯିବା, ବାସ୍ନା ଦେଇଦେସି ବିରି ବଡ଼ି। ବେଲେ ଫୁଲ୍ ବଡ଼ି ଭାଲ୍ ପକାଲେ କିଜାନେ ଶୁଖବା କି ନି ଶୁଖବା, ପୁରା ଛୋଟ୍ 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 କରି ପକାଲେ ଭାଲ୍ ଶୁଖବା। ଆର୍ ନି ହେଲେ କଖାର୍ ବଡ଼ି, ବିରି ବଡ଼ି ମାନେ କିନି ଭଜା ବଡ଼ି, ଯେନ୍ ବଡ଼ି ପକାଲେ ଆର୍ ଭଲ୍ ନି ହୁଏନ। ମୁଇଁ ଦେଖୁଛେଁ ବାଦଲ ପାଗକେ ଆରୁ ଚୁପ୍ ପଡ଼ିକରି ଅଛେଁ। ବଡ଼ି ଦୁଇଟା ଯେ ନିହାତି ଦରକାର୍। ନା ଲିଆ ବଡ଼ି ପକେଇ ହଉଛେ, ନା କାଏଁ ବଡ଼ି ପକେଇ ହଉଛେ, କିଛି ବଡ଼ି ନି ପକେଇ ହେବା। ଚାଉଲ୍ ବଡ଼ି ବି ପକେଇ ହେବା ଏଥି ଭାଲ୍। ଚାଉଲ୍ ବଡ଼ି ଟିକେ ପତଲା ରହେସି ବେଲେ ସେ ଗୁଟେ ଜିନିଷ୍ ଭାଲ୍ ହେବା। ଆର୍ ଏନ୍ତା ପାଗ୍ କରବା ବେଲେ ତ ଆର୍ ବଡ଼ି ପକାବାର୍ ନା ଏକାନି ଧରେନ ମୁଇଁ ଏଥର। ଆର ଥର ଗୁଟେ ବଡ଼ି ବି ଲଉଡ଼େଇ ଦେମି ପରେ କିନ୍ତୁ ମୁଡ଼୍ ଫାଟିଯିବା ଏନ୍ତା ହେଇଥିଲା। ପ୍ରେସରରେ ସିଟି ମରାଲେ ବି ସେଟା ନି ହଉଥି ଭଲ୍। ଇ ଏନ୍ତା ବାଦଲ ପାଗର୍ ଲାଗି ଘରକେ ଉଠେଇ ଦେଲା ଯେ ଆମେ ଖରା କେନ୍ତାଟେ ଜାନି ପାରବାର୍ ନ, ପୁରା ଛେକି ଦଉଛେ। ଦେଖୁନ୍, ଖରା ଟିକେ ବି ନି, ନି ହେଲେ ଏତେ ବେଲକେ କି ନି ଇନକେ ଖରା ଆସିଥିସି ନ ବେଲକେ ଭଲ୍ ଲାଗ୍ସି। କେନ୍ତା ଗୁଟେ ମଜା ମୁଜି ଇଟା ସେଟା କରବାର୍ ଲାଗି। ଏଥର ତ ଟିକେ ବି ଖରା ନି ଆଏବା। ଖରା ମାସେ ଏଥର ଭଲ୍ ଲାଗ୍ବା ଏନ୍ତା ଖରା ହେଲେ। ଆରୁ ଖରା ମାସେ ଯେ ଝାଉଁ ପିଟି ଦିଏ ଯେ କେତେଟେ। ବାକି ଏଥର ଖରା ମାସେ ବି ଏତ୍କି ଦୂର ଆର୍ ଖରା ନି ଆସେନ, ଉପରକେ ଛେକି ଦେଲେ ବେଲେ କି ନି। ଏନଟା ଏଇନା ଖରା ରହିଯାଉଛେ, ଛେକି ଦଉଛେ। ଆଜି କାମ୍ କରି ନି ଆସେନ, କଧରି ଦେଲାନ କାଁ ହେଲେ। ଯାଏସେ ମୁଇଁ ବସ୍ତା ଗୁଟେରେ ସବୁ ମଇଲାକେ ଭରି ଦେମି, କସାଇନା ଦୁରାକ ମାଜି ଦେମି। ଆର୍ ତାର୍ ପରେ ନି ଆଜି ବହୁତ ବହୁତ କାମ୍ ବେଲେ ବହୁତ କାମ୍ ଅଛେ। ଯୋଉ ତାହିଁରୁ ସେ ଦାଏଲ୍ ଦୁରା ଯେ ଦଲଲେ ଯେ ନି ହେଲେ ଫିର୍ ହେନ୍ତା ମୂଷା ମୂଷି ଯଦି ଝାଡ଼ା ଝୁଡ଼ି ବସି ଦେବା କି ଫିର୍ ହେନ୍ତା କରିଦେବା ବେଲେ ଖରାପ୍ ହେଇଯିବା। ଆରୁ ଭଲ୍ ଖରା ହଉଥିଲେ ବି ଶୁଖେଇ ଦେଇକରି କି ନି ଦଲି ହେତା କି କାଣା କରି ହେତା, ପୁରା ଲେସେଡ଼େଇ ହେଇଯାଉଛେ ସେ ଦାଏଲ୍ ମାନେ, ଭଲ୍ ଭାବେ ଦଲି ବି ନି ହେବା। ଆର୍ ଜନ୍ତାରେ ଯେନ୍ତା ଆଗ କାଲେ ଦଲୁଥିଲେ, ଏବେ ତ ଜନ୍ତା ବି ଆର୍ କାହିଁ ନି ମିଲବାର୍ ନ। ଫୁଲ୍ ଟାଇଟ୍ ଗୁଟେ ଯେ 2 ବରସ୍ ହେଲାନ ଘିନେ କରି କରି, ଘିନେ କରି କରି କିନି ଅଥା ହେଇଯାଉଛେଁ। ଫୁଲ୍ ଟାଇଟ୍ ମାନେ ନି ହେଲେ ଆଗ କେତେ ବୁଲେଇ ଆନନ୍ ଯେ କେତେ ବୁଲେଇ ଆନନ୍। ଏବେ ଫୁଲଟା ଗୁଟେ ବି ଆର୍ ନି ମିଲବାନ, କାହାକେ ଅର୍ଡର ଦେମି ବେଲେ ବି ସେ ଲୋକ୍ ବି ନି ମିଲବାନ କି କିଏ ନି, ଆର୍ କେବେ କାମ୍ କରବାର୍ ଲାଗି ଆର୍ କାହାରି ପସନ୍ଦ ନି ନ। ସତ୍ କଥା, ଭିତରେ ଘରେ ବସିକରି ପଇସା ପାଇଲେ, ଚାଉଲ୍ ପାଇଲେ, ଦାଏଲ୍ ପାଇଲେ, ସବୁ ଜିନିଷ୍ ତ ମିଲଲା। ଆରୁ ତାଙ୍କୁ ବି ତ ହେନ୍ତା କଧରାଟେ ଲାଗୁଥିବା, ଆର୍ କାହାକେ ଇଚ୍ଛାଟେ ଲାଗୁଥିବା କାମ୍ କରବାର୍ ଲାଗି। ଆର୍ କାମ୍ କରବାର୍ ଲୋକ୍ ଗୁଟେ ବି ନି ମିଲବାନ। ଆମର୍ ଘରେ ମିସ୍ତ୍ରୀ ମାନେ ବି ଲାଗିଥିଲେ, ସେମାନଙ୍କୁ ବି କହେନି, ଫୁଲଟା ଗୁଟେ ମଗେଇଦବ, ଆନିଦେବ ବୋଲିକରି। ବେଲେ ଆର୍ କିଏ ନି ବନାବାର୍ ନ ବୋଇଲେ। ଆର୍ କେନ୍ ଗାଁ ନା ଧଇଲେ ସେନେ ଖାଲି ମିଲୁଛେ, ଆର୍ କାହିଁ ନି ମିଲବାର୍ ବୋଇଲେ ଯେ ଫୁଲଟା ଗୁଟେକେ ଏତ୍କି ଦୂର୍କେ ଘିନି ଗଲା ବେଲେ ମହା ମୁସ୍କିଲ୍, ଆର୍ କିଏ ଘିନି ଯିବା? ଛନ୍ଦାକେ କହେଲେ ତ ଦୌଡ଼େ ଦୌଡ଼େ ଆନବା। ଥାଉ, ଯେନ୍ତା ଚଲୁଛେ ଚଲୁଥାଉ ବୋଲଛେ। ଫୁଲଟା ଗୁଟେ କାର୍ ଘରକେ ବି ମାଗି ଯିନି ହେବାର୍ କି କିଛି ନି ପୁରା। ଏଥର କିନି ବହୁତ ବହୁତ ହଇରାଣ ହେଇଯିବାକେ ପଡ଼ଲାନ ବୁଆ। ଆଗ କାଲେ ଆମରଟା ମାନେ ଥିଲା, ସବୁ ଭାଙ୍ଗି ଭାଙ୍ଗି ଗଲା ବେଲକେ ସବୁ କିନି କିଛି ନି ମିଲୁଛେ। ମୋର୍ ମା କେତେ ଅଡ଼ା, କେତେ ଫୁଲଟାଏଟ୍, କେତେ ଜିନିଷ୍ ରଖିଥିଲା, ବାକି ମାଗି ମାଗି ନେଲେ ଆର୍ କିହେ ବେଲେ କିହେ ନି ଆନିଦେଲେ। ସମସ୍ତେ ଯାକର୍ ଚୁପ୍ ପଡ଼ିଦେଲେ। ନିହେଲେ ଆମରଟା, ଆମର୍ ଘରେ ସବୁ ଜିନିଷ୍ ଥିଲା, ସବୁ ଜିନିଷ୍ ବେଲେ ସବୁ ଜିନିଷ୍ ଥିଲା। ମୋର୍ ମା ସବୁ ରଖିଥିଲା। ଆରୁ ନେଇ ନେଇ ଗଲେ ଆର୍ ଆନି ଆନି କିହେ ନି ଦେଲେନ। ଆର୍ କିଏ ସୋର୍ ନି କଲା ବେଲକେ ତାହାକେ ପଚରାଲେ, ତାହାକେ ପଚରାଲେ, ସେମାନେ ଖିର୍ ଖିର୍ ଝିର୍ ଝିର୍ ହେସନ୍ ବେଲେ କାହାକେ ପଚରାବାର୍ ଲାଗି ବି ଭଲ୍ ନି ଲାଗେ, ହେଥିର୍ ଲାଗି। ନୂଆ ନୂଆ କଥା ମାନେ ଏବେ କରୁଛେ ରେ। ହେ, ନି ହେଲେ ହେନ୍ତାଟା ଛୁଆ ଦିନୁ ତାର୍ ଦେ। ସେ କୁଲୁଦୁରା ଇତି, କୁଲୁଦୁରା ଭାଜି ଦେଲେ ହେବା। କୁଲୁଦୁରା ଖାଲି ରହେଲା। ଏଟା ସବୁ ଦଲି ଦେମି ଆଜି, ଆର୍ ଛରି ଦେଇକି ରଖିଦେଇଥିମି। ମତେ ଟିକେ ପାଛିଡ଼ି ନି ଆସେ ବେଲେ ସେ ଉଷା ନାନୀ ଆଜି କାମ୍ କରି ନି ଆସେନ ବି, କଷାଏନା ସବୁ ମଜା ଘଷା କଲେ ଯେ। ଥାଉ ଏନ୍ତା ହେଇଛେ। ତାହାଲେ ତାହାକେ ଏଇଟା କରମି, ଆର୍ ମୁଇଁ ଯାଉଛେଁ କଷା ଗେନା ମାଜି ଦେମି। କଷା ଗେନା ମଜା ଘଷା କରିଦେଲିନ, ଦେଖୁନ୍, ସବୁ ସଫା ସୁତର କରିଦେଲିନ। ଆର୍ ଇଆଡ଼େ ବି ଏତ୍କି ମଇଲା ପଡ଼ିଥିଲା, ଏଇଟା ସବୁ ଇନେ ପୁଡ଼େଇ ଦେଲିନ, ଆର୍ କେନ୍କେ ଫିକି ଯିମି ବୋଲିକରି। ସେ ତ କାମ୍ କରି ନି ଆଇଲା ଆଜି, କାଁ ହେଲା ଯେ ଆସିଥିଲେ ଭାଲି ଫିକି ଯାଇଥିତା। ଆର୍ ସେଥି ଯେନ୍ ଯେନ୍ଟା ମାନେ ଏଇଟା କରିଦା ହେଇଥିଲା କି ମୁଇଁ ସେଥିରେ ରଖିଦେଇଛେଁ। ଏ ବେଗ୍‌ରେ ଏକା ଥୁଇ ଦେଇଛେଁ ନ, ଫିକି ଦେବାନ। ଆରୁ ସେ ଯେନ୍ ମୂଲା ମୂଲି ଇଆଡ଼ୁ ସିଆଡ଼ୁ ପଡ଼ିଥିଲା କିନି ମୁଇଁ ସେଟାକେ ହେଥିରେ ଭରିଦେଲି। ଆର୍ ହେତେ କଷାନ ମଜା ଘୁଷା କରିକରି ପୁରା ସଫା ସୁତର ଦାଏଲ୍ ବସେଇ ଦେଲାନ, ଭାତ୍ ବସେଇଛେ। ବାଜୁ ବି କିନି ସବୁ ଦାଏଲ୍ ଦଲମି ଯାଉଛେ। ଆର୍ ତାର୍ ପରେ ଯେ ଛରି ଦେମି, ଦଲମି, ଛରମି ଆର୍ ଥୁଇଦେମି, ତାର୍ ପରେ ଯେ ଗଧା ପଧା। ବାକି ଦେଲେ ଢାଲି ଦେବା ଏଇନା ପରେ। ମୁଇଁ ବି ନି ଜାନବାର୍ ପରେ। ଇଟା ମୁଇଁ ସବୁ ମୁଗ୍ ଦଲି ଦେଲିନ, ଆର୍ କୁଲୁଦ୍ ବି ଏତ୍କି ଥିଲା କିନି, ମୁଇଁ ତାହାକେ ଦଲି ଦେଲି ଇଟା। ତାରପରେ ତାହାକେ ଛରି ଦେମି ଆର୍ ରଖିଦେଇଥିମି ଯେ, ପାଛୁଡ଼ି ଦେବା ନୁ ଆଇଲେ କାହାକେ ଗୁଟେ କହେମି ନି ହେଲେ ଉଷା ନାନୀ ଯଦି ପାଛୁଡ଼ି ନି ଦିଏ ବେଲେ। ଛି ରେ, ନି କାନ୍ଦ ରେ ଗଧ। ଏଇଟା ଦେଖ। କେତେ କର ଏଇଟା? 100 ଟଙ୍କା। ଏଇଟା ସେ ମିକ୍ସଚର ମେସିନ୍, ଏଇଟା ବି 100 ଟଙ୍କା ନେଲା। ଏଇଟା କେତେ? ଏଇଟା ଦେଖ, ହାଁ? ଲଗାମା ଯେ। ଏଇଟା ବି 100 ଟଙ୍କା ଟିଫିନ୍ ଡବା ଡବଲ ବାଲା। ଆର ମୁଇଁ କିନି ଆଇସଛେ ବେଲା ଯେନ୍ତା ତରସର ଦୌଡ଼ିଲି, ପଛେ ଯେ କଥାବାର୍ତ୍ତା ବଇଲି ଆର୍ ପଲେଇ ଗଲି। ବୁଇ, ଦେଖିଲୁ, ବାଜିଲା, ଠିକ୍ ହେଲା। ନି କିଛି ହେଇ। ଏଟା ଦେଖୁନ୍, ଦେଖୁନ୍, ପାରି ସାରିଲା। ଘିନି ଆନଲି 100 ଟଙ୍କା ଦେଇକିରି, ଆନି ହେଲା। ଏଟା 100 ଟଙ୍କା ଦେଇକିରି ଶସ୍ତା ପାଇଲି ବୋଇଲି, ଆର୍ ଅବସ୍ଥା ଭୋଗ କରବାକେ ପଡ଼ସି ହେଥିର୍ ଲାଗି। ଆର୍ ଯେନ୍ ଯେନ୍ ଜିନିଷ୍ ପତର୍ ମାନେ ଗଞ୍ଜ ପିତଲ ବହୁତଟେ ଆନିଛେ କିନି, ମୋର୍ ହାତ ଯାକର କଲା ଲାଗିଗଲା ଯେ ମୁଇଁ ପଲେଇ ଆଇଲି। ଏଇଟା ଗୁଟେ ମତେ ଭଲ୍ ଲାଗଲା ଯେନ୍ତା ଧରିକରି ଆଇଲି ଯେ, ଟିକେ ଟିକେ ହଉଛେ, ଆର୍ ଟିକେ ନି ହେବା। ଟିଫିନ୍ ବକ୍ସ କିଏ ନେବା ଜାନିଛ? ବେଟା ଟିଫିନ୍ ବକ୍ସ ଅନେ କଲା ରେ ମୋମୋଜ ବନାବା ଲାଗି। ଟୋଟାଲି ଏକା ନି ହେବା। ଗଲା। କଢ଼ା ନି ହେବା ତାହେଲେ ଅଧା ହେଇଛେ, ଅଧା ନି, ମୁଇଁ କୋବିକେ ଭାଜମି ବୋଇଲି, ଆରୁ ପିଠଉ ଟିକେ ବତରେଇ ଦେଇଛେଁ ବୋଇଲେ ମୁଇଁ ସେଟାକେ ବି ବଟା ବୁଟି ନି କରବା। ଆର୍ 100 ଟଙ୍କିଆ ମାଲ୍ ଆଇଛେ, ନେବୁ କାଁ ବେବି ନାନୀ ବୋଇଲା ଯେନ୍ତା ବସଲି ଆର୍ ପଲେଇ ଗଲି। ଏହେଦେ ଏଇଟା ଆଉଛେ ବୋଇଲେ ପିଠଉ ବି ନି ବାଟବାର୍ କି କୋବି ବି ନି ଭାଜବାର୍। ତେ ମୁଇଁ ଯାଉଛେଁ। ତାରପରେ କିନି ମତେ କଂସା ବାସନ ବୋଇଲେ ଟିକେ ଲୋଭ୍ ଲାଗି ଯାଏସି କିନି, ସେଥିଲାଗି ସେ ଛନ୍ଦା ଫୋନ୍ କରିଦେଲା, ଆଇବୁ କାଁ ବେବି ନାନୀ, ବହୁତ୍ ଆସିଛି ବୋଇଲାକେ ମୁଇଁ ପଲେଇ ଗଲି। ଆରୁ ମତେ ହେତ୍କି ଭଲ୍ ନି ଲାଗଲା ବେଲେ ମୁଇଁ ଖାଲି ଚାରିଟା ନ ଜିନିଷ୍ ଆନଲି। ସେ ଆମର୍ ଚୁମକି ନେମି ଦୁଇଟା ବେଲେ ଆର୍ ମୁଇଁ ଆନଲି ଦୁଇଟା। ବେଲେ କିନି ଡେରି ହେଇଗଲା, ଯାଉଛେଁ କୋବିକେ ସାଙ୍ଗେ ସାଙ୍ଗେ କାଟିଦେମି ଏହେଦେ ଆର୍ ଭାଜିଦେମି ନ। ଆର୍ ଇଥି ତ ବାଇଗନ୍ ଭାଜଲା ଆର୍ ଯାଇଛେ ଗାଧି। ଆର୍ ଆମର୍ ପୁଚୁ ଇଟା କିନି ରଡୁଛେ ଯେ ରଡୁଛେ ଯେ ରଡୁଛେ ଯେ ରଡୁଛେ ଯେ ଗଲା। ଏନ୍ତା ରଡା ରଡୁଛେ। ହଁ, ହେ ଦେ, ଦେଖିଲୁ? ହଁ। ଦେଖ, ହାତ ଜୋର ସେ ନି କରବୁ, କଲେ କଲେ କରବୁ ବେଟା। ବେକାର ହେଇଗଲା, ମୁଇଁ 100 ଟଙ୍କା ବେକାର ହେଇଗଲା ମୋର୍। କହିବ ନାନୀ, ହେତି ପେକ୍ ଦେଲେ ସିନା କାଟି ହେବା। ପେକ୍ ବୋଇଲେ ଲୋକ୍ ସଭେ ପେକ୍ ଦେବେ ବୋଲି ମାନେ ଅଛି କି? ହେତ୍କି। ହଁ। ଉଠ, ତୁଇ ଆର୍ ନି ଜାନ। ଭାଜି ଦେଇ ସାରିଲାନ। ଆର୍ ରଖିଦେଇଛେ, ମୁଇଁ ଯାଉଛେ କୋବିକେ ଭାଜମି, ପିଠଉ ବାଟିଲା ଅଛି କେନ୍ତି? ଆର୍ ପିଠଉକେ ବି ବାଟି ଦଉଛେ, ବାଟି ଦେଇଥାବେନି ଏନ୍ତା। ତାରପରେ ମୁଇଁ ଯାଏସି ନି, କୋବିକେ କୁରକୁଟି କରି କାଟିଦେମି ଆର୍ ତାହାକେ ଭାଜମି। ଅଧା ଦାଏଲ୍ ଦୁଲା ଦଲିକିରି କିନି ଛରବା ନି ତାଲ୍ ଆର୍ ପଲେଇଗଲି। 100 ଟଙ୍କିଆ ମାଲ୍ ବହୁତଟେ ଆଇଛେ ରେ ବେବି ନାନୀ, ନେବୁ କାଁ ବୋଇଲାକେ, ବାକି ବହୁତ ବେଲେ ବହୁତ ଆଇଛେ। ମତେ ସେ ଭିତରୁ ଇ ତିନିଟା, ହଁ, 100 100 ଟଙ୍କା। ହଁ। ଫେର୍ କର, ଫେର୍ ହାତ ଚେପି ହଉ, ଫେର୍ ଚେପି ହଉ ହାତ। କୋବି ତରକାରୀକେ ଯେନ୍ତା ସୁନ୍ଦର କରି ରାନ୍ଧଲେ ବି କିନି ଆର୍ କିଏ ନି ଖାଇବାର୍ ନ, ସଭେ ଅସ୍କଟ ହଉଛନ୍। ହେଥିର୍ ଲାଗି ବୋଇଲି କିନି ଭାଜି ଦେମା ବୋଇଲି ଏଇଟା। ଆର୍ ଭାଜି ଦେମା। ପିଠଉ ନି ଦେଲେ ଫେର୍ ଏଇଟା ସେ ଆରାରୁଟ୍ ପାଉଡର, କାଏଁଟା ପାଉଡର ଦେଇଦେଇ ଭାଜି ଦେବା ବେଲେ କିଏ ନି ପସନ୍ଦ କରନ୍ ବୋଇଲି। ସେ ପିଠଉ ବାଟି ଦେଇଥିଲା, ପିଠଉ ଟିକେ ବତରେଇ ଦେଇଦେନି, ଆର୍ ମୁଇଁ ପଲେଇ ଗଲି ବସ୍ ଷ୍ଟାଣ୍ଡ ଆଡ଼େ। ଆଏଲା ବେଲେ ସେ ବାଟି ଦେଇକିରି କୋବି ବି କାଟି ଦେଇଥିଲା। ବୋଇଲେ ମୁଇଁ ତାହାକେ ଭାଜି ଦେସି ବୋଇଲି। ଆର୍ କିନି ମତେ ଟିକେ ଲୋଭ୍ ଲାଗ୍ସି, ଏନ୍ତା ସାମାନ ପତର ଘିନି ଆନଲେ ମୁଇଁ ରହି ନି ପାରେ। ସେଥିଲାଗି ଛନ୍ଦା ଯେନ୍ତା ଫୋନ୍ କରିଦେଲା କିନି ବାହାରି ଦେନି ଆର୍ ତରସର ଦୌଡ଼ ଦୌଡ଼ ପଲେଇ ଗନି। ଦାଏଲ୍ ଦୁଲା ବି ପକେଇ ଦେଇଥିନି ପଛେ। ଆରୁ ଦାଏଲ୍ ସଙ୍କଲା ସଙ୍କଲି ନି କରି, ଏହେଦେ ଯାଉଛେ ସଙ୍କଲି ଦେମି। ରଖି ରୁଖା ଡବାରେ ଦେମି। ଆଜି ନି ଛରେନ, ଆର୍ କାଲ୍‌କି ଛରବା ନ, ସକାଲୁ ଛରମି ଆରୁ ତାହାକେ ପଛରେ କରାମି। 350, 300 ବୋଲୁଛେ ବୋଲିକରି ମୁଇଁ ବି ଭକୁଆ ହେଲି। ଆର୍ କିନି ଘିନି ଆନଲି ବେଲକେ ଭଲ୍ କରି ଚପସ୍ ନି ହେବା। ବହୁତ ଘଣ୍ଟେ, ଏଇଟା ଅଧା ଘଣ୍ଟା ପାଖାପାଖି ଏନ୍ତା କଲା ଯେନ୍ତା କିନି, ଏତେ ତାର୍ ପରେ ଯେ ଟିକେ ଅଧେ ହେଇଛେ, ନି ହେଲେ ନି। ଇଆଡ଼େ ପିଠଉକେ ବାଟିକି ରଖା ହେଇଛେ। ପିଠଉ ଟିକେ ବାଟିକି ବାଟଲାଟା ନି ଥିଲା କିନି, ଆମେ ହେଥିଲାଗି ଭଜା ଭୁଜି ଭାଜି ନି ପାରୁ ଭଲ୍ ଭାବେ। ଏଟା ଦେଖୁନ୍, ଟିଫିନ୍ ଦୁଇଟା ଆନଲି, ଦୁଇ ପାଖିଆଟା। ଏଟା ସେ ଚୁମକି ନେବା ବୋଇଲେ, ତାର୍ ଲାଗି ତାର୍ ଛୁଆ ସ୍କୁଲକେ ଭାତ ନେବା ବେଲେ। ଆର୍ ଏଇଟା ଯେ ମୋମୋଜ ମୁଜା କର କି ଯାହା ବି କର, ସୁବିଧା ଏଇଟା। ଶାଗ ସୁଗି ଧୁଆ ଧୁଇ କଲା ବେଲକେ ଆମର୍ ବଡ଼ ପରିବାର ଲେଖେନ୍ ଏନ୍ତା ଠିକ୍ ହେଇଛେ। ଏଇଟା ବଡ଼ଟା ଗୁଟେ ଆନଲି, ଛୋଟ ଛୋଟଟା ଦୁଇଟା ଥିଲା ଯେ ସେଥି ଟିକେ କମ୍ ଧରିଥିଲା କିନି। ଆର୍ ଏଇଟା ସେ ବଡ଼ି ଫେନା ଫୁନି କରବାର୍ ଲାଗି ଗୁଟେ ଧରି ଆନଲି, ବିରି ବୁରା ଫେନମି ବୋଲିକରି। ସବୁ ଯେ କେତନି କେତେ ସାମାନ ଆଇଛେ, ବାକି ସବୁ 100 ଟଙ୍କା, ସବୁ 100 ଟଙ୍କା। ମତେ ଛନ୍ଦା ଯେନ୍ତା କହିଦେଲା କିନି, ଆର୍ ମୁଇଁ ନି ଅଟକିନ ପଲେଇ ଗଲି। ଏଟା ନେବାରେ, ଏଟା ବଲାଙ୍ଗୀର ଦିଦି ଭାତ ନେବା ହେତି, ବଲାଙ୍ଗୀର ଦିଦିକେ ନେଇ ଦେବୁ ଏଟା ଟିଫିନ୍ ଡବା। ଠିକ୍ ଏଟା। ସବୁ 100 ଟଙ୍କା, ଯେନ୍ତା ଜିନିଷ ବି ଘିନଲେ 100 ଟଙ୍କା ଲେଖା। ବହୁତଟେ ଆନିଛେ ସାମାନ ବାକି। ଆଜି ନା ଗାଧେ, ଥଣ୍ଡା ଲାଗୁଛେ ବୋଲୁଥିଲୁ ଯେ। ଗରମ ପାନି ଗାଧବୁ। ଓକେ। ଏନ୍ତା ଯଦି ପିଟି ଦେଲେ କିନି, ଯେନ୍ ଜାଗାରେ ମୋଟା ହେଇଥିସି, ସେ ଜାଗା ଫେର୍ ପତଲା ହେଇଯାଏସି ବୋଲେ ମୁଇଁ ଏନ୍ତା ପିଟି ପିଟି ଦେସି। ଆର୍ ଇ ଜାଗା ବି ଇଟା ଟିକେ ଦେଖୁନ୍, ମୋଟା ମୋଟା ହେଇଥିସି କି ନି, ଏନ୍ତା କରିଦେବେ ବେଲେ ଚଉଡ଼ା ହେଇଯିବା। ଆର୍ ପାଏନ୍ ଯେନ୍ ଥିସି ବାହାରି ଯାଏସି ବେଲେ ଆହୁରି ବଢ଼ିଆ ସେ ଭାଜି ହେଇଯାଏସି। ଉଲଚି ଦେଲା କେଁ ଯେ ଫେର୍ ଖାଇଛେ, ଭାବି ଦେ।